ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ ମା ସମଲେଇଙ୍କର କୃପାରୁ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ଇନୁ ନ କଣ୍ଟିନ୍ୟୁ କର୍ମା। ଇହାଦେ ଟାଇମ୍ ହେଇଗଲାନ 5 ବଜେ। ତ 5 ବଜେରୁ ଆଜ୍ ମୁଇଁ ଜଲ୍ଦି ଜଲ୍ଦି ସବୁ କାମ୍ ସାରି ଦେଇଛେଁ। ତ କାଁ କରି ଯେ ମୁଇଁ କହେମି ଆପଣମାନଙ୍କୁ। ତ ସାଙ୍ଗମାନେ, ମୁଇଁ ସବୁଦିନେ ବି ଗୁଟେ ରିକ୍ୱେଷ୍ଟ କରସି, ଆପଣମାନଙ୍କର ସପୋର୍ଟ ଆହୁରି ଆହୁରି ବଢ଼ୁ, ଆପଣମାନଙ୍କର ଭଲ ପାଇବାର ବଢ଼ୁ, ଯେନ୍ଟା କି ଆଗକେ ଯାଇ ହେବା, ନାହେଲେ ବିଲକୁଲ ବି ଆଗକେ ଯାଇ ନାଇଁ ହୁଏ। ତ ଆଜି ମୁଇଁ କାଁ କରି ସକାଲୁ ଜଲ୍ଦି କାମ୍ ସାରିଲିନ ବୋଇଲେ ମୋର୍ ଗଧା ବୁଧା ବି ସବୁ ସାରି ସାରିଲାନୁ। ଆଜି ବାବୁନ୍ ନିକେ ଯିବାର ଅଛେ, ତ ତାର୍ ଲାଗି ଟିକେ ମୁଇଁ ଟିଫିନ୍ ପଥର ବନେଇଦେମି ଆଉ ତାର୍ ସାମାନ ପତର କିଛି କିଛି ପ୍ୟାକ୍ କରିଦେମି ଆଉ ବଟେଇଦେମି। ହେଥିର୍ ଲାଗି ମୁଇଁ ଜଲ୍ଦି ସାରି ଦେଇଛେଁ ସବୁ। ଥଣ୍ଡା ତ ବହୁତ ହି ହଉଛେ। ଆଉ ମୁଇଁ ଆଗ ବାବୁ ଟିଫିନ୍ଟା ପ୍ୟାକ୍ କରିଦେସି, ତାପରେ ଯାହା କରବାର କଥା କରମି। ବାବୁ ଟିଫିନ୍ଟା ପ୍ୟାକ୍ କରିଦେଲେ ଜଲ୍ଦି ତାର୍ ନିକେ 9 ବଜେ ଆଗରୁ ନାଇଁ ଯଦି ପହଞ୍ଚିବା ବୋଇଲେ କିନି ଭେଟି ନାଇଁ ହୁଏ, କ୍ଲାସ୍ ପଲାବା। ତ ହେଥିର୍ ଲାଗି ବାବୁର ପ୍ରିପେୟାରେ ମୁଇଁ ଯାଉଛେଁ ରହେମି। ଆଉ ଚାଲୁନ୍ ଯିମା କିଚେନ୍କେ, ବାବୁର୍ ଲାଗି କାଁ ଟିଫିନ୍ ବନଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ ଯୁଡ଼ି ହେଇକିରି ଥାଉନ୍ ସାଙ୍ଗମାନେ ମୋର୍ ସାଙ୍ଗେ। ତ ମୁଇଁ ପଲେଇ ଆଇଲି କିଚେନ୍କେ, ଆଉ ଫୁଲକୋବି ଆଲୁକେ ତରକାରୀ ବନେଇ ଦେଇଛେଁ। ତାପରେ ମୁଇଁ ପୁରୀ ବେଲି ବୁଲା କରି ବି, ସରି, ଅଟା ବେଲି ବୁଲା କରି ରଖିଛେଁ, ପୁରୀ ଛାନିଦେମି। ତ କହେସି କି ଯେବେ ବି ଦେବୁ ଜହ ଦେବୁ, ନାହେଲେ ନାଇଁ ଦିଏ ବୋଲିକିରି କହେସି। କାଁ କରି ବୋଲେ ଯେତେ ଜଣ ଯେନ୍ ଅଛନ୍ ସାଙ୍ଗ ହେଇକିରି ଖାଏସନ୍ ମିଶିକିରି, ତ ହେଥିର୍ ଲାଗି ଜହ କରି ଦେବୁ, ନାହେଲେ ନାଇଁ ଦେବୁ, ମୋର୍ ଲାଗି ଖାଲି ନାଇଁ ଦେବୁ ବୋଲସି। ବୋଲେ ତରକାରୀ ବି ବେଶୀ କରି ବନେଇଛେଁ, ପୁରୀ ବି ଜହ ଯୁଡ଼େ ଦେଇଦେମି, ସାଙ୍ଗ ହେଇକିରି ଖାଏବେ। ପୁରୀ ଏନ୍ତା ଫୁଲଲେ ନ ଭଲ୍ ଲାଗ୍ସି। ଗୁଟେ ଗୁଟେ ନାଇଁ ବି ଫୁଲଲେ କେନ୍ତା ହେସି, ତେଲ୍ ଯଦି ଥଣ୍ଡା ହେଇଥିବା ହରବର୍ ହେଇକିରି କେତେବେଲେ କରୁଥିବ କି କାଣା ବୋଲେ ନାଇଁ ବି ଫୁଲେ ଗୁଟେ ଗୁଟେ। ବାକି ଫୁଲସି, ମୋର୍ ସବୁ ପୁରୀ ଫୁଲସି। ଆର୍ ପୁରା ବଟରା ଲେଖେନ୍ ହେଲେ ନି ଭଲ୍ ଲାଗ୍ସି ବି। ତ ଏନ୍ତା ଏନ୍ତା କରି ସବୁକେ ମୁଇଁ ଛାନି ଦଉଛେଁ ପୁରୀକେ, ଆଉ ପ୍ୟାକିଂ କରିଦେମି। ବାକି ସବୁ ପ୍ୟାକିଂ କରି ସାରିଛେଁ, ଖାଲି ଇଟା ଟିକେ ଥଣ୍ଡା ହେବା ଆଉ ପ୍ୟାକିଂ କରମି। ଥଣ୍ଡା ନାଇଁ ହେଲେ ପୁରା ସେନ୍ତା ଯେନ୍ ଜିନିଷ୍ ବି ହଉ କହୁନ୍ ତ, ଗରମ୍ ଗରମ୍ ଯଦି ପ୍ୟାକିଂ କରିଦେବ, ଇଟା ହେଇଯାଏସି, ଖଣ ଖଣ ବାଗିର୍ ହେଇଯାଏସି। ପିଠା ହଉ, ଜାଣା ବି ହଉ, ଯଦି ହେନ୍ତା କରବ ବୋଲେ ଇଟା ହେଇଯାଏସି। ତ ହେଥିର୍ ଲାଗି ମୁଇଁ ଟିକେ ଥଣ୍ଡା ହେବା, ତାପରେ ପ୍ୟାକିଂ କରିଦେମି ବୋଲି ଭାବୁଛେଁ। 8:30କେ ବାହାରଲେ ବି 9 ବଜେକେ ବାହାରି ପଡ଼ବେ। ତ ଏତେ ପୁରୀଟା ମୁଇଁ ଛାନିଦେନି, ତାପରେ ମୁଇଁ ପ୍ୟାକିଂ କରିଦେମି। ତାପରେ ଏଇଟା ମୁଇଁ ତିନ୍ ଟିକିଆ ଟିଫିନ୍ ଦେଇ ଦଉଛେଁ, ଦୁଇଟାରେ ଯେତେ ବି ଧରବା ଦେଇ ଦଉଛେଁ, ଆଉ ମଝିରେ ତରକାରୀ ଦେଇ ଦଉଛେଁ। ତାପରେ ତାକୁ ବଟେଇ ସାରିଲା ପରେ ମୁଇଁ ଘରର୍ ଟିଫିନ୍ ପତର୍ ବନାମି। ଆଉ ଇଟା ସେ କାଣା କି ଇଟା କରୁଛନ୍ କିନି, ପ୍ୟାରେଡ୍ ଶିଖୁଛନ୍ ବୋଇଲେ ତାର୍ ଜୁତା ଜୁତି ଘରେ ଛାଡ଼ି ଯାଇଥିଲା, ତ ଜୁତା ଜୁତି ବି ନେଇ ଦଉଛନ୍। ଜାକି ଜାକି ଆଡ଼ଜଷ୍ଟ କରି କରି ନ ଦେଇଦେଲି, ଯେତେ ପଟ ବି ଧଇଲା, ସବୁ ଧଇଲାନ। ତାପରେ ଏଟାକୁ ମୁଇଁ ବଟେଇ ସାରିଲା ପରେ କିନି ଘରର୍ ଲାଗି ଟିଫିନ୍ ବନାମି, ମସଲା ଦିଆ ପିଠା, ଯେନ୍ଟା କି ସବୁ ଦେଇକରି ବନା ହେସି। ତ ଚାଲୁନ୍, ଆପଣଙ୍କର୍ ସାଙ୍ଗେ ସେୟାର କରୁଛେଁ ମୁଇଁ। ତେଲ୍ ଦେଇଦେଲି, ଜିରା ଦେଇଦେଲି, ତାପରେ ଏଥିରେ ଲୁଇସିଙ୍ଗା ପତର୍ ଦେଇଦେମି, ତାପରେ ନେଇ କଞ୍ଚା ମିର୍ଚା, ତାପରେ ଲୁଇସିଙ୍ଗା ପତର୍ ଦେଇଦେନି। ଆଉ ସେଟା ଭଲ୍ କରି ଫୁଟି ସାରିଲା ପରେ କିନି ଛୋଟ୍ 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 କରି ରଖିଛେଁ ମୁଇଁ ପିଆଜ୍ କାଟିକରି, ପିଆଜ୍କେ ଦେଇଦେମି। ଆଉ ପିଆଜ୍ ପୁରା ହେବାର୍ ତକ୍, ସିଝବାର୍ ତକ୍ ନି ଭାଜବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଇଟା ହେବା ମସଲା ଦିଆ ପିଠା। ତ ଇଟା ମୁଇଁ ପିଠଉ କିନି କାଲି ରାତିରୁ ବାଟିକି ରଖିଛେଁ। ଯେତେ ବାସି ପିଠଉ ହେବା ସେତେ ଭଲ୍ ହେବା। ରାତିରୁ ବାଟିକି ଇଟଲି ଯେନ୍ତା ବନେଇକିରି ବନାସି ମୁଇଁ, ପିଠଉ ଯେନ୍ତା ରଖିଥିସି ହେନ୍ତା ନ ପିଠଉ ରଖିଛେଁ। ତ ପିଆଜ୍ ଭଲ୍ କରି ହେଇ ସାରିଲା ପରେ ଏଥିରେ ମୁଇଁ ଦେଇଦେମି ପାତଲଘଣ୍ଟା। ପାତଲ୍ଘଣ୍ଟା ଦେଇଦେମି, ତ ସବୁ ମିକ୍ସ ପୁରା ସିଝି ଯିବାର୍ ତକ୍ କିନି, ପାତଲ୍ଘଣ୍ଟା ପୁରା ବିଲି ଯିବାର୍ ତକ୍ ଭାଜବାର୍ ଲାଗି ମୁଇଁ ଏଥିରେ ଛାଡ଼ି ଦଉଛେଁ। ତ ପୁରା ବିଲ୍ଲା ବିଲ୍ଲା ବାଗିର୍ ହେଇଗଲାନ। ତାପରେ ଏଥିରେ ମୁଇଁ ନୁନ୍ ଦେଇଦେମି, ଯେତେ ନୁନ୍ ଲାଗ୍ବା, ପିଠଉରେ ଯେତେ ଲାଗ୍ବା ଆଉ ଏଥିରେ ଯେତେ ଲାଗ୍ବା ହେନ୍ତା କରି ନୁନ୍ ଦେଇଦେଇଛେଁ। ପିଠଉରେ ଆର୍ ନାଇଁ ଦେବାର୍ ନ ନୁନ୍, ଦୁଇଥିରେ ଯେନ୍ତା ଲାଗ୍ବା ହେନ୍ତା ନୁନ୍ ପକେଇଛେଁ। ତାପରେ ପୁରା ବିଲି ଗଲାନ, ଦେଖିପାରୁଥିବେ। ବିଲି ଗଲାନ ପୁରାପୁରି। ତାପରେ ଏଥିରେ ମୁଇଁ କାଣା କର୍ମି କି ପୁରା ହେଇସାରଲା, ଚଟନି ପତର୍ ଟିକେ ଦେଇଦଉଛେଁ। ମିର୍ଚାକେ ପୁରା ଯେନ୍ ଭାଜ୍ଲା ବେଲେ କିନି ପୁରା ବିଲେଇ ଦେଲେ ଭଲ୍ ହେସି, ସବୁଆଡ଼େ ମିକ୍ସ ହେଇକି ରହେସି। ତ ଏଟା ଦେଖୁନ୍ ପିଠଉ, ଆଉ ସେଟା ଏଥିରେ ମୁଇଁ ପିସେଇଦେମି ଆର୍ ମିଶେଇଦେମି, ଆର୍ ମିଶେଇ ସାରଲା ପରେ ଭଲ୍ କରି ଏଟାକେ ଫେଣ୍ଟି ଦେମି ଟିକେ। ଫେଣ୍ଟି ଦେଲେ ସବୁ ପୁରା ମିକ୍ସ ହେବା। ଆର୍ ସୁଢ଼ା ସୁଢ଼ି ବି ବିଲକୁଲ୍ ବି ନାଇଁ ଦେଇ ମୁଇଁ ଏଥିରେ। ତ ଦେଖୁନ୍, ସବୁକେ ମୁଇଁ ଫେଣ୍ଟି ଦେଇଛେଁ। ମିକ୍ସ କରିକି ସବୁ ପିଠଉ ଆର୍ ସେ ମସଲା ପୁରା ମିକ୍ସ ହେଇଗଲା। ତାପରେ ତାୱା ବସେଇକିରି ତେଲ୍ ପକେଇଦେଲି। ତେଲ୍ ଟିକେ ଗରମ୍ ହେଇ ସାରଲା ପରେ କିନି ଛୋଟ୍ ଛୋଟ୍ କରି ବନାଲେ ବି ଭଲ୍ ହେସି ଆଉ ବଡ଼୍ କରି ବନାଲେ ବି ଭଲ୍ ହେସି। ବାକି ଛୋଟ୍ ଛୋଟ୍ କରି ବନାଲେ ଜହ ଭଲ୍ ଲାଗ୍ସି। ସୁନ୍ଦର୍ ବି ଦିସ୍ବା ଆରୁ ଭଲ୍ ବି ଲାଗ୍ସି। ଛୋଟ୍ ଛୋଟ୍ କି ମୁଇଁ ବନେଇ ଦଉଛେଁ ଏକେ ଥରକେ, ତିନିଟା ଚାରିଟା ବନାଲେ ବି ହେବା, ତାୱା ଯଦି ବଡ଼୍ ଥିବା, ନାଇଁ ତ ଗୁଟେ ଗୁଟେ କରି ବନାଲେ ବି ହେବା। ମୁଇଁ ତିନିଟା ଦେଇ ଦେଇଛେଁ ଥରିକେ। ତ ଦୁହି ଆଡ଼େ ପୁରା କଡ଼କଡ଼ିଆ କରିକରି ଭଲ୍ ଲାଗ୍ସି, କଡ଼କଡ଼ିଆ ଦୁହି ଫାଲଟା କରିଦେଇଥିଲେ। 2 ନମ୍ବର୍ ଟ୍ରିପ୍, ଇଟା ଗୁଟେ ଟ୍ରିପ୍ ଓହ୍ଲାଲିନ, ଇଟା 2 ନମ୍ବର୍ ଟ୍ରିପ୍ ବସିଛେ। ତୁଇ ତ ପଢ଼ି ଗଲୁ ଆର୍ ତୋତେ କେନ୍ତା ନାଇଁ ଦେମି। ପୁରୀ ଖାଇକରି ପଢ଼ି, ତୁଇ ନାଇଁ ଯାଇ ସୋନପୁର। ତ ଇହାଦେ ମୁଇଁ ବନଉଛେଁ ବଡ଼ଟା ଗୁଟେ। ବଡ଼ଟା ବନାଲେ ବି ଥରେକେ ଖେପେକେ ହେଇଯିବା ବୋଲୁନ୍। ମୋଟା ମୋଟା କରି ହେଲେ ବି ହେବା, ପତଲା କରି ହେଲେ ବି ହେବା। ଯେନ୍ତି ବନାଲେ ବି ଭଲ୍ ଲାଗ୍ସି। ଆର୍ ଏନ୍ତା ପିଠା କାହା କାହା, ମତେ ତ ଭଲ୍ ଲାଗ୍ସି, ଭଲ୍ ଲାଗ୍ସି ମାନେ ଆମର୍ ଫ୍ୟାମିଲିଟା ରହକି କିନି ଏନ୍ତା ଖାଏସୁଁ, ଆମେ ନୁନ୍ ଖାଏସୁଁ। ଆରୁ ଚକେଲି ଯେନ୍ ଚିନି ଚୁନା ମିଶେଇକରି ଯେନ୍ ବନାସନ୍ କିନି, ଆମର୍ ଛୁଆମାନେ ବି ନାଇଁ ଖାନ୍ କି ଆମକୁ ବି ଭଲ୍ ନାଇଁ ଲାଗେ କାହାକେ। ଆଉ ଇ ଗୁଟକର୍ ଆମର୍ ନିନିକେ ଦେମି, ଗୁଡଲିକେ, ବଡ଼୍ ଗୁଟକର୍। ଖାଇପାରବା କି ନାଇଁ ଯେ, ଟ୍ରାଏଲ୍ କର୍ମା ଗୁଡଲୁକେ। ତ ଇ ପିଠା ବି ମୋର୍ ରେଡ଼ି ହେଇଯାଉଛେ। ବାକିଟା ଗରମ୍ ଗରମ୍ ଖାଉଥିଲେ କିନି ଭଲ୍ ଲାଗ୍ସି। ମୁଇଁ ବନାତେଲ୍ ଯାଉଛେଁ ଆରୁ ଦେଇତେଲ୍ ଯାଉଛେଁ। ଇ ଗୁଟକର୍ ଲା ଗୁଡଲୁ ଖେଲି ଯାଇଛେ, ତାହାକେ ଛୋଟ୍ ଲୋକ୍ ଥଣ୍ଡା କରିକରି ଦେଇଦେମି। ଏଇଟା ଜଣେକର୍ଟା ଦେଖିପାରୁଥିବେ। ତ ସମସ୍ତଙ୍କୁ ଦେଇଦେଲି। ଆଉ ମୁଇଁ ବି ଆନିକରି ଖାଉଛେଁ। ଚାହା ଟିକେ ଆନିଛେଁ, ମୁଇଁ ସବୁ ଚାହାରେ ବୁଥି ବୁଥି ନ ଖାଏସିଁ ସବୁ ଜିନିଷ୍। ଚାହା ଟିକେ ଆନିକରି ମୁଇଁ ବି ଖାଉଛେଁ। ଆଉ ଆଜିର ଭିଡ଼ିଓ ହେତ୍କି ନ, ସବୁଦିନ ଯେନ୍ତା କହେସିଁ ହେନ୍ତା କହେମି। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ ସାଙ୍ଗମାନେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ନିଜର ବନ୍ଧୁବାନ୍ଧବ ସାଙ୍ଗମାନଙ୍କୁ ପଠାବେ, ପ୍ଲିଜ୍ ସପୋର୍ଟ କରବେ। ଆପଣମାନଙ୍କର ସ୍ନେହ ଆଶୀର୍ବାଦ ଥାଉନ୍, ଏତ୍କିରେ ରହେଲି। Bye bye.